ନା ପିଅ, ପାନି ନା ପିଅ। ଏତେ ଟାଇମ୍ ତକ୍ ବି ଭିଡ଼ ଅଛନ୍ ବହୁତ। Hello friends, good morning, welcome to my YouTube channel. ଆଉ ଆଜି ତ ହଉଛେ ସୋମବାର, ଶ୍ରାବଣ ମାସ। ତ ଘରର କାମ କୁମା ସବୁ ସରିଗଲାନ, ହେନ୍ତି ତ ଆଜି ସ୍କୁଲ ବି ଅଛେ, ତ ରନ୍ଧା ରୁନ୍ଧି ସବୁ ବି ସରିଗଲାନ। ରାନ୍ଧି ରୁନ୍ଧା ସାରି କରି ଏବେକା ଆମେ ମନ୍ଦିରକେ ଯିମୁ। ଘରେ ବି ପୂଜା ପୂଜି କରି ସାରି କରି। ଆଉ ଟାଇମ୍ ତ 8 ହେବା, 8କେ 5 ମିନିଟ୍ ଅଛେ, ତ ମନ୍ଦିରରୁ ପଲେଇ ଆସ୍ମୁ ଏବେକା। ଭିଡ଼ର ଲାଗି ଗାଡ଼ି ମାନେ ବି ଜାମ୍ ହେଇଯାଉଛେ ଯେ ଆସି ନାଇଁ ହେବାର୍, ଗୁଟେ ଜାଗାରେ ରହିଯାଇଛେ ଏଇଟା। ଏତେ ଟାଇମ୍ ତକ୍ ବି ଭିଡ଼ ଅଛନ୍ ବହୁତ। ଆମେ ତ ଘରୁ 8 ବଜେ ବାହାରିଲୁ, ମାନେ 8 ବଜେ ବାହାରି କରି ଇନିକେ ଆସୁ ଆସୁ ଯେନ୍ତା କଲେ ବି ଟିକେ ଲାଗିଥିବା ଟାଇମ୍। ଫିର୍ ବି ଦେଖୁନ୍ କେତେ ଭିଡ଼ ଅଛନ୍ ତାଲି, ଏତେ ଟାଇମ୍ ହେଇଗଲାନ। ଆଉ ସକାଳୁ କେତେ ନାଇଁ ଭିଡ଼ ହେଇଥିବେ ମନ୍ଦିରରେ। ତ ଏଇ ଜାଗାରେ ଆମେ ପୂଜା ସାମାନ କିଛି କିଣବାର୍ ଲାଗି ଏଇ ଜାଗାରେ ଅଛୁଁ। ପୂଜା ସାମାନ ସବୁଆଡ଼େ ହିଁ ଏମିତି ବିକୁଛନ୍, ପୁରା ଗାଁ ଷ୍ଟାର୍ଟିଂରୁ ହିଁ ବିକୁଛନ୍। ଆମେ ମନ୍ଦିରକେ ଆସି ସାରିଛୁ, ହେଲେ ବହୁତ ଭିଡ଼। ଏଟା ହଉଛେ ଆମର୍ ପାଖର୍ ବୈଦ୍ୟନାଥ ମନ୍ଦିର। ତ ଆମେ ବୈଦ୍ୟନାଥକେ ଏଟା ଆଇଛୁଁ ସୋମବାର, ଫାର୍ଷ୍ଟ ସୋମବାର ଶ୍ରାବଣର ପୂଜା କରବାର୍ ଲାଗି ଶିବ ମନ୍ଦିରକେ। ତ ଏଇ ଜାଗାରେ ଦେଖୁନ୍, ପୁରା ଭିଡ଼ ହେଇକରି ହିଁ ଅଛନ୍, ସବୁଆଡ଼େ ପୁରା ଭିଡ଼। ଆଉ ଯେନ୍ତିକି ବୋଲବମ୍ ବାଲେ ବି ଲାଇନରେ ଅଛନ୍ ତାଲି, ଏବେ ତକ୍ ପାଣି ନାଇଁ ଢାଲି ସାରବାର୍ ସେମାନେ। ଆମର୍ ଭୋଗ ଏଟା ଧରଲୁ ଏବେକା। ଆଉ ଇଆଡ଼େ ଆନିନି, ଇଆଡ଼େ କିନବେ, ନଡ଼ିଆ କିନବେ ଅନ୍ୟମାନେ। ଆଉ ଇଟା ତ ହଉଛେ ବୈଦ୍ୟନାଥ ମନ୍ଦିର, ଶିବ ମନ୍ଦିର। ତ କହେସନ୍ ଇ ମନ୍ଦିର ମାନେ ରାତି ରାତି ହିଁ, ମାନେ ଗୁଟେ ରାତିରେ ହିଁ ଗଢ଼ି ଉଠିଥିଲା ବୋଲିକରି କହେସନ୍। ଆଉ ବିଶ୍ୱକର୍ମା ଗଢ଼େଇ ବୋଲିକରି କହେସନ୍ ଇ ମନ୍ଦିରକେ, ଶିବ ମନ୍ଦିରକେ। ଏଟା ହଉଛେ ପରେ ବିଶ୍ୱକର୍ମା ଗଢ଼େଇ। ଆଉ ଇ ମନ୍ଦିରଟା ପୁରା ସେ ନଦୀ ଖଣ୍ଡି ଖଣ୍ଡି ହିଁ ଅଛେ। ତ ଇତାର ସାଇଡରେ ହିଁ ପୁରା ନଦୀ ଅଛେ, ତେଲ୍ ନଦୀଟା ଯାଇଛେ। ଆଉ ତେଲ୍ ନଦୀ ଖଣ୍ଡିରେ ହିଁ ଇ ବୈଦ୍ୟନାଥ ମନ୍ଦିରଟା ଅଛେ। ତ ଇ ମନ୍ଦିରରେ ପୁରା ବହୁତ ଭିଡ଼ ହେସନ୍ ଶ୍ରାବଣ ମାସରେ। ଆଉ ତାମାନେ ଶିବରାତ୍ରି ଏନ୍ତା ଦିନ ମାନକୁ ବହୁତ ଜ୍ୟାଦା ଭିଡ଼ ହେଇଯାଏସନ୍। ଆଗରୁ ତ ଏଇଟା ଆର୍ ଟିକେ ଜ୍ୟାଦା ଭିଡ଼ ହେଇଥିବେ, ଏତେ ଲେଟ୍ରେ ଆସିକରି ବି ଆମେ ଦେଖୁନ୍ କେନ୍ତା ଭିଡ଼। ଆଉ ବୋଲବମ୍ ବାଲେ ବି ପୁରା ବାହାରୁ ହିଁ ଏଇଟା ଲାଇନ୍ ଲମ୍ବିଛନ୍ ଗୁଟେ ରାସ୍ତାରେ। ତ ଇ ରାସ୍ତାରେ ଯେଇ ହିଁ ନାଇଁ ହୁଏ, ତ ଆମେ ଆଉ ଗୁଟେ ରାସ୍ତା ଅଛେ ମନ୍ଦିରକେ ଯିବାର୍ ଲାଗି, ତ ସେ ରାସ୍ତା ଦେଇକରି ଏଇଟା ଯିମୁ ଆମେ। ଆଜ୍ଞା ଆଉ ବାବୁ ଏଇଟା ଆଗେ ଆଗେ ଯାଉଛନ୍ ଅଲଗା ରାସ୍ତା ଦେଇକରି ଯିବାର୍ ଲାଗି, ଆଉ ଗୁଟେ ରାସ୍ତାରୁ। ଇ ରାସ୍ତା ତ ଯେନ୍ ଦେଖିଲେ ସେଟା ଖାଲି ବୋଲବମ୍ ବାଲେ ହିଁ ଯାଉଛନ୍ ମନ୍ଦିର ଭିତରକେ, ଆଉ ଅନ୍ୟମାନେ ଇ ସାଇଡରୁ ଏକା ଯାଉଛନ୍, ତ ଆମେ ଇଆଡ଼ୁ ହିଁ ଯାଉଛୁଁ। ମନ୍ଦିର ଭିତରେ ବି ହେତେ, ବାହାରେ ବି ହେତେ। ଆଉ ମନ୍ଦିରର ସାଇଡ ସାଇଡ ବି ଭଗବାନ ମାନେ ଅଛନ୍, ଶିବ ଭଗବାନ। ଦେଖୁନ୍, ଏଟା ନାଗ ବି ଅଛନ୍ ଇ ଜାଗାରେ। ତାପରେ ସେ ଷଣ୍ଢ ବାବା, ଆଉ ସାଇଡ ସାଇଡରେ ଆଉ ବି ମୂର୍ତ୍ତି ମାନେ, ଶିବ ଲିଙ୍ଗ ମାନେ ବି ଅଛେ। ତ ସାଇଡ ସାଇଡରେ ବି ବହୁତଟେ ହେନ୍ତା ପୂଜା ବି କରୁଛନ୍, ବେଲପତ୍ର ଫୁଲ୍ ସେ ବାହାରେ ବି ହେନ୍ତା ଦେସନ୍, ଆଉ ମନ୍ଦିର ଭିତରେ ବି ଦେସନ୍। ହେନ୍ତି ଏକା ତ ମନ୍ଦିର ଭିତରକେ ପ୍ରାୟ ଲୋକ୍ ହିଁ ଯାଇ ନାଇଁ ପାରବାର୍। ବୋଲବମ୍ ବାଲେକର ଏଟା ଗୁଟେ ଲାଇନ୍ ଲମ୍ବିଛନ୍, ଆଉ ଅନ୍ୟ ସାଧା ବାଲେ ଆଉ ଗୁଟେ ଲାଇନରେ ଅଛନ୍, ଯେନ୍ ମାନେ କି ମାନେ ଲାଇନ୍ ଇ ଆର ସାଇଡ ରାସ୍ତା ଆଡୁ ହିଁ ଷ୍ଟାର୍ଟିଂ କରି କରି ମନ୍ଦିରକେ ହିଁ କିନ୍ଦରେଇ କରି ହିଁ, ପୁରା ସେଟା ବି ଗୁଟେ ହେନ୍ତା ଲାଇନ୍ ଅଛେ। ମୁଇଁ ଦେଖେଇଦେମି ପୁରା ଯେତେ ଲମ୍ବା ଲାଇନ୍ ଯେ, ବହୁତ ଲମ୍ବା ଲାଇନ୍ ଅଛନ୍, ବହୁତ ଭିଡ଼ ହିଁ ଅଛନ୍। ବାହାରେ ବାହାରେ ହିଁ ସମସ୍ତେ ବତୀ ମାନେ ଜାଲି ଦଉଛନ୍ ଏଟା, ଆଉ ଆମେ ବି ବତୀଟା ବାହାରେ ହିଁ ଜାଲି ଦେମୁ। ଆଉ ଆଜି ତ ମନ୍ଦିର ଭିତରକେ ବି ଆଉ ଯେଇ ନାଇଁ ହୁଏନ। ଆଉ ସେଟା ହଉଛନ୍ ଆମର୍ ଯଜମାନିଆ, ଯେ କି ଆମର୍ ପୂଜା କରସନ୍, ଆମେ ସେମାନଙ୍କର୍ ନେ ଆମର୍ ପୂଜା କରାସୁଁ। ତ ସେମାନଙ୍କୁ ଆମର୍ ଭୋଗଟା ଦେମୁ, ଭୋଗଟା ଭିତରକେ ନେଇକରି ଯିବେ ଆଉ ସେ ପୂଜା କରିଦେବେ ଭିତରକେ। ତ ଏତେ ଲମ୍ବା ଲାଇନ୍‌ରେ ଠିଆ ହେଇକରି ଯେଇ ହିଁ ନାଇଁ ହୁଏ, ଏତେ ଭିଡ଼ ଅଛନ୍ ଯେ ବହୁତ ଭିଡ଼ ଅଛନ୍। ଆଉ ଇନ ବହୁତଟେ ପୂଜାରୀ ଥିସନ୍, ଆଉ ଯେ ଯେନ୍ ପୂଜାରୀ ନେ ଆମର୍ ପାଖର୍ ପାଖର୍ ପୂଜା କରୁଥିସନ୍, ସେମାନଙ୍କରଟା ସେମାନେ ହିଁ କରିଦେସନ୍। ଆଉ ବାକି ମାନେ ଯେନ୍ ଆଏସନ୍, ଯେ ଯାହାକେ ବି ଦେଇଦେସନ୍, ଅଲଗା ସାଇଡ଼୍‌ରୁ ଯେ ଯେ ଆଏସନ୍। ଆଉ ବାକି ଆମରଟା ମାନେ ଯିଏ ଯିଏ କରସନ୍, ସେମାନେ ହିଁ କରିଦେସନ୍, ଯାରଟା ଯିଏ ଯିଏ କରସନ୍। ବହୁତଟେ ଏକା ଥିସନ୍ ପୂଜାରୀ। ଆଉ ଯେତେ ଭିଡ଼ ହେଇଥିଲେ ବି ଆମର୍ ପୂଜା ଯେନ୍ ପୂଜାରୀ କରିଦେସନ୍, ସେ ହିଁ କରିଦେସନ୍ ସବୁଥର ଏକା। ବାବୁ ଫ୍ରିଜରୁ ଏବେକା ଲଗଉଛେ ବତୀ। ବତୀ ଲଗା ଜାଗା। ହଁ ନା, ଇଆଡ଼େ ଭଗବାନ ଆଡ଼େ ଟିକେ ଦେଖି କରି କିନ୍ଦ୍ରେଇ ଦେ, ଆଉ ତାପରେ ହେନେ ରଖିଦେବୁ। ଏ ଭଗବାନ ଇଆଡ଼େ ଯେ ମନ୍ଦିର ଆଡ଼େ। ଆଉ ରଖିଦେ, ଷ୍ଟାଣ୍ଡରେ ରଖିଦେ। ଦେଖ, ପାଖକେ ନେଇ ଯା। ହେନେ ରଖ ନ, ହେନେ। ନମ କର। ଇଆଡ଼େ ଭଗବାନକେ କର। ମନ୍ଦିର ଭିତରକେ ଏନ୍ତି ହିଁ ଯେନେ ଅଛେ, ବାକି ଲମ୍ବା ଲାଇନ୍ ଲଗାବାକେ ପଡ଼ବା। ଲାଇନ୍ ପୁରା କିନ୍ଦରେଇ କରି ଲମ୍ବା ଲାଇନ୍ ଅଛନ୍, ଦୁଇ ଜାଗାରେ ଦୁଇ ସାଇଡ଼ରୁ ଅଛନ୍। ତ ଲମ୍ବା ଲାଇନ୍ ଲାଗଲା ପରେ ଯେ ହେବା, ତ ଆମକୁ ଟାଇମ୍ ହେଇଯିବା ଘରକେ ଯିବାର୍ ଲାଗି। ତ ଆମେ ଲମ୍ବା ଲାଇନ୍‌ରେ ନାଇଁ ରହବାର୍ ନ। ଲାଇନ୍‌ରେ ଭଗବାନ ପାଖେ ବାହାରୁ ହିଁ ବତୀଟା ଲଗେଇଦେମୁ। ଆଉ ଭୋଗଟା ଭିତରକେ ପଠେଇ ଦେଇଛୁ। ହଁ, ଭୋଗ ନେଇଛନ୍। ହଁ, ଆଉ ଗୋଟେ ଦୁର୍ଗା ମନ୍ଦିର ଏଇନା ଅଛି। ହଁ, ଶିବ ମନ୍ଦିର ସେ ଭିତରକେ ନେଇଛନ୍। ତ ଏଇ ଜାଗାରେ ଅଛୁ। ଏଟା ଲାଇନ୍ ଲମ୍ବିଛନ୍ ଶିବ ମନ୍ଦିର ଭିତରକେ ଯିବାର୍ ଲାଗି। ମାନେ ସେ ଗେଟ୍ ପାଖୁ ଏଟା ସେ ଲାଇନ୍‌ଟା ଆଇସଛେ, ମାନେ ଶିବ ମନ୍ଦିରର ପଛ୍ ସାଇଡ଼ରୁ ଆସିକରି ମାନେ ଗୁଟେ ରାଉଣ୍ଡ ଆଗକେ ପୁରା ଯିବାକେ ପଡ଼ବା। ମାନେ ବହୁତ ଲମ୍ବା ଲାଇନ୍ ହିଁ ଲମ୍ବିଛନ୍ ସମସ୍ତେ, ଫାର୍ଷ୍ଟ ସୋମବାର ଶ୍ରାବଣର ଶିବ ଭଗବାନଙ୍କୁ ଦର୍ଶନ କରବାର୍ ଲାଗି। ବାକି ଆଜି ତ ସୋମବାର ଅଛେ ଆଉ ସ୍କୁଲ ବି ପଢ଼ା ଅଛେ, ତ ଆମେ ଲାଇନ୍‌ରେ ନାଇଁ ଲମ୍ବି, କାଏଁ ଲାଗି କି ଇନୁ ଗଲା ପରେ ତାପରେ ସ୍କୁଲକେ ଯିବେ, ଯଦି ଛୁଟି ହେଇଥିତା ତ ବୋଇଲେ ଲାଇନ୍‌ରେ ଲମ୍ବି କରି ଭଗବାନଙ୍କୁ ଦର୍ଶନ କରିଥିତୁଁ। ବାକି ଲାଇନ୍‌ରେ ଲମ୍ବିଲେ ଇଆଡ଼େ ଫେର୍ ଯିବାର୍ ଲାଗି ଟାଇମ୍ ହେବା, ତ ନାଇଁ ଲମ୍ବିନୁ। ପ୍ରସାଦଟା ଭିତରକେ, ମନ୍ଦିର ଭିତରକେ ପଠେଇଦେଲୁ ଆଉ ବତୀ ଧୂପକାଠି ସବୁ ଲଗେଇଦେଲୁ ବାହାରୁ ଏକା। ଆଉ ତାପରେ ବାହାରେ ବାହାରେ ହିଁ ପୂଜା ପୂଜି କରିଦେଲୁ। ଆଉ ଦୁର୍ଗା ମନ୍ଦିର ଭିତରକେ ଯେଇ ହଉଥିଲା, ତ ଦୁର୍ଗା ମନ୍ଦିର ଭିତରକେ ଗଲୁ, ସେ ଭିତରେ ପୂଜା ପୂଜି କଲୁ। ଆଉ ତାପରେ ବାକି ଶିବ ମନ୍ଦିର ଭିତରକେ ହିଁ ନାଇଁ ଯାଇ ଆମେ ବାହାରେ ହିଁ ପୂଜା କରି କରି ମାନେ ଭୋଗଟା ଭିତରକେ ପଠେଇଦେଲୁ ଆଉ ବାହାରୁ ବାହାରୁ ହିଁ ଦର୍ଶନ କରିଦେଲୁ। ଆଉ ଏଇ ଜାଗାରେ କୀର୍ତ୍ତନ ବି କରୁଛନ୍, ଦେଖୁନ୍। କେନ୍ କେ? ଇଆଡ଼େ ଯିବି। ଏଟା ସେ ଝିଅଟେ ଦେଖୁନ୍ ଧରିଛନ୍, ସେ ପଡ଼ିଗଲେ ପୁରା ବେହୋଶ ହେଇକରି, ଲାଇନ୍‌ରେ ଲମ୍ବିଥିଲେ ଆଉ ତ ତାହାକୁ ଏଟା ଉଠାଲେ ଆଉ ଧରିଛନ୍ ସେ ଜାଗାରେ। ତ ଧରଲା ବେଲକେ ହିଁ ଫିର୍ ସେ ପଡ଼ିଗଲେ ବେହୋଶ ହେଇକରି, ଏନ୍ତି ପଡ଼ି ପଡ଼ି ହିଁ ଯାଉଥିଲେ। ତ ତାଙ୍କୁ ଉଠେଇ କରି ଫିର୍ ହେଟା ଭିତରକେ ନିଆ, ମାନେ ନଉଛନ୍। ଏନ୍ତା ତ ଖରାରେ ଠିଆ ହେଇଛନ୍ ଏକ ଲମ୍ବା ଲାଇନ୍‌ରେ। ଆଉ ତାପରେ ଦୁଇରେ ହେନ୍ତି ଏକା ସକାଲୁ କିଛି ନାଇଁ ଖାଇଥିବେ, ମନ୍ଦିରକେ ଆଇସଛନ୍ ଯେହେତୁ, ତ ଉପାସରେ ହିଁ ଥିବେ, ତ ପୁରା ବେହୋଶ ହେଇକରି ହିଁ ପଡ଼ିଗଲେ ଏ ଜାଗାରେ। ତ ତାକୁ ଉଠାଲେ ଆର୍ ଫିର୍ ହେଟା ଭିତରକେ ନେଲେ। ସାଇଡ଼ରେ ଅଛେ କ୍ୱାର୍ଟର ମାନେ, ତ ସେ କ୍ୱାର୍ଟରକେ ନେଲେ ହେଟା ଭିତରକେ, ଆର୍ ସେ ଜାଗାରେ ଶୁଏଇ କରି ମାନେ ଟିକେ ଧୁକା ଧୁକି ଟିକେ କରିଦେମୁ ବୋଇଲେ ଆର୍ ଭିତରକେ ନେଇଛନ୍। ସମସ୍ତେ ଦେଖୁଛନ୍ ସେ ଜାଗାରେ, ମାନେ ଦିଶବାର୍ ନାଇଁ। ଦେଖୁନ୍, ଇ ଜାଗାରେ ଏଟା ଶୁଏଇଛନ୍ ଆର୍ ଧୁକା ଧୁକି ଟିକେ କରୁଛନ୍ ସେ ଝିଅକେ। ଏଟା ଦେଖୁନ୍ ନଦୀ, ତେଲ୍ ନଦୀଟା ପୁରା ମନ୍ଦିରର ବାଉଣ୍ଡ୍ରିକେ ଲାଗିକରି ହିଁ ତଲକେ ଅଛେ ସିଢ଼ି। ତ ଏଟା ନଦୀ ପୁରା ଗୁନ୍ଦାଲ ପାଏନ୍ ଆସୁଛେ ବର୍ଷାର୍ ଲାଗି, ବର୍ଷା ହେଇଥିଲା ଯେ। ତ ନଦୀକେ ବି ଯାଇଛନ୍ କେତେ ଜଣ। ପୁରା ଲାଗିକରି ହିଁ ଅଛେ ଏଟା ତେଲ୍ ନଦୀଟା। ମନ୍ଦିରକେ ପୁରା ଲାଗିକରି ହେନୁ ପାଣି ଆନିକରି ହିଁ ଯିଏ ଜଲସେଇ କରବାର୍ କଥା ବି କରସନ୍। ଇଆଡ଼ୁ ତ ଦେନା। ଆରେ ଚପଲ ଲଗା। ଚଲ୍ ଜଲଦି, ତୋର୍ ସ୍କୁଲ ୟୁନିଫର୍ମ ପିନ୍ଧ। ଡ୍ରେସ୍ ଏନେ ଅଛେ, ମୁଇଁ ତୋର୍ ଖାଇବାରଟା ବାଢୁଛେଁ। ହଁ, ଟାଇମ୍ ହେଇଗଲାନ, ଫଟାଫଟ ସେ ଖାଇବାକେ ଦେଇ ଦଉଛେଁ। ଏବେକା ମନ୍ଦିରରୁ ପହଞ୍ଚିଲୁ ଜଷ୍ଟ। ହଁ, ୟୁନିଫର୍ମ ଏନେ ଅଛେ। ଏ ଦେ ୟୁନିଫର୍ମ। ଆଉ ଆମେ ତ ମନ୍ଦିରରୁ ଆସ୍ଲୁ, ଆଉ ଯଦି ମୁଇଁ ରାନ୍ଧି କରି ନାଇଁ ଯାଇଥିତି ତ ବୋଇଲେ ମୁଇଁ କିଛି ବି କରି ନାଇଁ ପାରିଥିତି। ମାନେ ସଡନ୍ ଆସୁ ଆସୁ ହିଁ ମୁଇଁ ମାନେ ଖାଇବାରଟା ଦେଇଦେଲି, ବାଟୁ ହିଁ ଗୋଡ଼ ଧୋଇ କରି ପଲେଇ ଆଇଲି ଘର ଭିତରକେ। ଆଉ ତାପରେ କିଚେନ୍‌କେ ଯାଇକରି ମାନେ ଖାଇବାର୍ ଲାଗି ହିଁ ଦେଇଦେଲି ସଡନ୍। ଯଦି ନାଇଁ ରାନ୍ଧିଥିତି ତ ବୋଇଲେ କିଛି ନାଇଁ ହେଇପାରିଥିତା, ସ୍କୁଲ ପୁରା ଲେଟ୍ ହିଁ ହେଇଯାଇଥିତା। ତ ହେଥିର୍ଲାଗି ରାନ୍ଧି କରି ଗଲି, କେତେ ଟାଇମ୍ ହେବା, କେତେ ଟାଇମ୍ ନାଇଁ ବୋଲିକରି। ଆଜିର ଭିଡ଼ିଓକେ ମୁଇଁ ଇନେ ଷ୍ଟପ୍ କରୁଛେଁ, ଆଉ ଦେଖାମା ନେକ୍ସଟ ଭିଡ଼ିଓରେ। ତାର୍ ଆଗରୁ ଭିଡ଼ିଓଟା କେନ୍ତା ଲାଗଲା ସମସ୍ତେ କମେଣ୍ଟରେ ବତାବେ, ଆଉ ଯେ ଯେ ବି ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍, ଫାର୍ଷ୍ଟ ଟାଇମ୍ ଦେଖୁଛନ୍, ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍‌କେ ବି ଦବେଇ ଦେବେ, ଯେନ୍ତି କି ମୁଇଁ ଭିଡ଼ିଓ ମାନେ ଅପଲୋଡ଼ କରମି, ସବୁ ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚିଯିବା। ତ ଭିଡ଼ିଓକେ ଇନେ ହିଁ ଷ୍ଟପ୍ କରୁଛେଁ, ଆଉ ଦେଖାମା ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ take care, bye bye all.